ସମଲେଇ, ଜୟ ମା ଲକ୍ଷ୍ମୀ। ମୁଇଁ ଏଲିନା ସ୍ୱାଗତ କରୁଛେଁ ଆପଣମାନଙ୍କର ପ୍ରିୟ ଚ୍ୟାନେଲ୍ ଲିଟିଲ୍ ଦିଶା ସମ୍ବଲପୁରୀ ବ୍ଲଗ୍‌ରେ। ତ ଆଜି ହେଉଛେ ମଗଶିର ମାସର ଲାଷ୍ଟ ପାଲି ଗୁରୁବାର, ମାନେ 4 ନମ୍ବର ପାଲି ଗୁରୁବାର। ଆଉ ଆଜି ମୁଇଁ ଭିଡ଼ିଓ ଦଉଛେଁ, ତ ମୋର୍ ଭିଡ଼ିଓଟା ସବୁ ଲେଟ୍ ଲେଟ୍‌ରେ ଆସୁଥିବା, ସେଥିର୍ଲାଗି ସମସ୍ତଙ୍କୁ ମୋର୍ ତରଫରୁ ସରି। ଆଉ ମୁଇଁ ତ ଆଜି ପୂଜାପୂଜି କରି ସାରିଲିନ, ଆଉ କେନ୍ତା କେନ୍ତା କରିଛେଁ ଯେ ମୁଇଁ ଟିକେ ଟିକେ ଭିଡ଼ିଓ ନେଇଛେଁ ସବୁଥିର। ଆଉ ଆଶା କରୁଛେଁ ଆପଣମାନକେ ସମସ୍ତଙ୍କୁ ଭଲ୍ ଲାଗ୍‌ବା। ଆଉ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଦିଲ୍ ସେ ଗୁଟେ ଲାଇକ୍ କରିଦେବେ। ଚ୍ୟାନେଲ୍‌ରେ ଯଦି ନୂଆ ଯୋଡ଼ିଛନ୍ ବେଲେ ଟିକେ ସବସ୍କ୍ରାଇବ୍ କରିଦେବେ, ଆଉ ସାଙ୍ଗସାଥିମାନଙ୍କର ସାଙ୍ଗେ ଟିକେ ଟିକେ ସେୟାର ବି କରିଦେବେ। ତ ଦେଖୁନ୍, ମୁଇଁ ଏବେ ପୂଜାପୂଜି କରି ସାରିଲିନ ଏବେ, ଆଉ ଖାଲି ପୁରାଣ ପଢ଼ବାର୍ ବାକି ଅଛେ, ଲକ୍ଷ୍ମୀ ପୁରାଣ ଯେନ୍‌ଟା। ତ ମୁଇଁ ସବୁ ଖାଇ ଖୁଆ ସାରିଲେ ଦିଶାକେ ଶୁଏଇଦେମି ଆଉ ପଢ଼ମି ବୋଲି ଭାବୁଛେଁ। ଆଉ ଏ ଘରର୍ ଝୁଟି ବି ଦେଖୁନ୍, ରାତିରେ ତ କାଟି ନି ପାରଲି, ଆଉ ସକାଲେ ମାନେ ଉଠନି ଆରୁ କାଟିଛେଁ। ଦିଶା ହଇରାଣ କଲା, ଏଥର ଲାଗି ଟିକେ କାଟି ନି ହେଲା। ଆଉ ରନ୍ଧାବଢ଼ା ବି ସବୁ ସରଲାନ। କାଣା କାଣା କରିଛେଁ ଯେ ଆପଣମାନେ ଭିଡ଼ିଓରେ ଆଗକେ ଦେଖିପାରବେ ରନ୍ଧାବଢ଼ା କାଣା କାଣା ହେଇଛେ ଯେ। ତ ଚାଲୁନ୍ ଫିର୍ ଭିଡ଼ିଓକେ କଣ୍ଟିନ୍ୟୁ କର୍ମା ନୁ। ତ ଝୋଟି ଦେଖିଲେ ଆପଣମାନେ କମେଣ୍ଟ କରବେ କେନ୍ତା ହେଇଛେ ଝୋଟି ଯେ। ତ ମୁଇଁ ଇନ ମା ଲକ୍ଷ୍ମୀଙ୍କେ ଅଏଲା, ହଲ୍‌ଦି, ଘି, ମଗରସ୍, ଗୁରସ୍ ଦେଇକରି ଯେନ୍ତା ଯେନ୍ତା ଗୁଧାସନ୍ ସେନ୍ତା ଗୁଧେଇ ଦେଇଛେଁ। ଆଉ ଇ ପୂଜା କରବାରଟା ମୁଇଁ ମୋର୍ ଶାଶୁ ଆର୍ ମୋର୍ ମା ନୁ ଯେନ୍ତା ଶିଖିଛେଁ, ମୁଇଁ ସେନ୍ତା ହିସାବରେ କରଛେଁ। ଆପଣମାନଙ୍କର ଆଡ଼େ ଅଲଗା ପ୍ରକାର ବି କରୁଥିବେ। ଆଉ ମୁଇଁ ସୁଦଶା ବ୍ରତ ବି ନାଇଁ କରବାର୍ ତାଲି, ମୁଇଁ ବ୍ରତ ବି ନାଇଁ ବାନ୍ଧବାର୍ ତାଲି ମୁଇଁ। ଆଉ ମୁଇଁ ସାଧା ଏକା ପୂଜା କରସିଁ, ଯେନ୍ତା ଯେନ୍ତା କରସନ୍। ଆଉ ଆପଣମାନେ ଭାବୁଥିବେ କି ତିନସାର ଲକ୍ଷ୍ମୀ କେନ୍ତା ପୂଜା କରସନ୍ ବୋଲିକରି। ଆଉ ତିନସାର ମାନେ ଆମ ଘରେ ତିନିଟା ଭୁଆସୁନ୍ ଅଛୁ, ସେଥିର୍ ଲାଗି ତିନସାର ଲକ୍ଷ୍ମୀକେ ପୂଜା କରସୁଁ। ସବୁବେଲେ ଗୁଧାସୁଁ ବି ତାହାକୁ, ଆଉ ଏନ୍ତା ଏକା ପୂଜା କରସୁଁ। ତ ସେଥିର୍ ଲାଗି ଟିକେ ଲେଟ୍ ହେଇଯାଉଛି। ତ ଇନ ମହାଲକ୍ଷ୍ମୀକେ ଗୁଧେଇ ସାରଲା ପରେ ମୁଇଁ ତାହାକୁ ସିନ୍ଦୁର ଚନ୍ଦନ ଦେଇଦେଲି ଆଉ ଫୁଲ୍ ଫୁଲା ଦେଇକରି ସଜେଇ ଦଉଛେଁ। ତାପରେ ଇନ ମୁଇଁ କଳସ ଜାଗର ଥାପିଦେଲି ଆଉ ଧୂପ୍ ଦେସ୍କେରା ଯେନ୍ ଦେସନ୍, ତାପରେ ଫୁଲ୍ ସେଟା ଦେଇକରି ମୁଇଁ ମହାଲକ୍ଷ୍ମୀଙ୍କୁ ପୂଜା କଲି। ବାଟୁ ଯେନ୍ତା ବଳି ଆନସନ୍ ସେଟା ଆନି ସାରଲା ପରେ ମୁଇଁ ଏଟା ପୂଜା କରିଦେଲି। ଭାନ୍‌କେ ବି ବସେଇଦେଲିନ, ଆଉ ତାଙ୍କର୍ ଲାଗି ବାଲ୍ ଭୋଗ୍ ବି ମୁଇଁ ଲଗେଇଦେଲିନ। ତାପରେ ମୁଇଁ ରନ୍ଧାବଢ଼ା କରବାର୍ ଲାଗି ଯିମି, ଆଉ ରାନ୍ଧି ସାରଲା ପରେ ଯେନ୍ 2 ନମ୍ବର୍ ଭୋଗ୍ ଦେସୁଁ ସେଟା ଦେମି। ତ ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଯଦି ଭଲ୍ ଲାଗଲା ବେଲେ ଲାଇକ୍ ଗୁଟେ ଗୁଟେ କରିଦେବେ ଆଉ କମେଣ୍ଟ କରିଦେବେ କେନ୍ତା ହେଇଛେ ଭିଡ଼ିଓ ଯେ। ତ ପହେଲା ଭୋଗ୍ ଲଗେଇ ସାରଲା ପରେ ମୁଇଁ ଇଆଡ଼େ ଆସ୍ଲି ରନ୍ଧାବଢ଼ା କରବାର୍ ଲାଗି, ମାନେ ଯେନ୍ 2 ନମ୍ବର୍ ଭୋଗ୍ ଲଗାବାର୍ ଲାଗି ଏଟା ମିକ୍ସ ତରକାରୀ କରବାର୍ ଲାଗି ମୁଇଁ ତୁନ୍ ଶାଗ୍ କାଟି ଦଉଛେଁ। ଆଉ ସିଆଡ଼େ ବସାଇଛି ମୁଗ୍ ଦାଲ୍, ଆଉ ଆଜି ହେବା ଶାଗ୍ ଭଜା, ଆଉ ତାର୍ ସାଙ୍ଗେ ଗୁଟେ ଆମିଲ୍ଟେ, ମାନେ ଲେଥା ତୁନ୍ ଯେନ୍ ଆମର୍ କୁଲତା ଲେଥା, ଆଉ ଆଜି ତ ଖିରି ଗୁଟେ ହେବା, ଆଉ ତାର୍ ସାଙ୍ଗେ ପିଠାମଡ଼ା ଯେନ୍ କରବାର୍ କଥା ପିଠାମଡ଼ା, ଆଉ ତାର୍ ସାଙ୍ଗେ ଝୁନଗା ବରା ଆମେ କର୍ମୁ। ତ ଲାଷ୍ଟ ପାଲିରେ ସୁଆଁଲି ପିଠା କରି କରି ମହାଲକ୍ଷ୍ମୀକେ ଶୁଏଇ ଦେସନ୍ ବୋଲିକରି ସୁଆଁଲି ପିଠା କରୁଛୁଁ ଆମେ। ଆଉ କେତେଟା ଘରେ ଅଟକେଲ୍ ବି କରସନ୍, ମାନେ ଅଟକେଲ୍ କରି କରି ମହାଲକ୍ଷ୍ମୀକେ ଅଟକେଇ ପକାସନ୍ ଘରେ। ଆଉ ଆପଣମାନଙ୍କର ଘରେ କାଣା କରସନ୍ ଯେ ମତେ କମେଣ୍ଟରେ କହେବେ। ତ ପହେଲା ପାଲି କାଣା କରାହେସି? ପହେଲା ପାଲି କରାହେସି ମୁଗ୍ ବରା, ମାନେ ବରା କରାଯାଏସି, ବରା କରିକରି ମହାଲକ୍ଷ୍ମୀକେ ବରି ଆନସନ୍। ଆଉ ଲାଷ୍ଟ ପାଲିରେ କାହାର ଘରେ କାଣା କରସନ୍ ଯେ ସମସ୍ତେ ଅଲଗା ଅଲଗା ପ୍ରକାର କରସନ୍। ତ କମେଣ୍ଟ କରବେ କାଣା କରିଛନ୍ ଆପଣମାନେ ଯେ। ଆଉ ଏଟା ଝୁନଗା ବରା କରବାର୍ ଲାଗି ମା ଏଟା କରୁଛନ୍ ଝୁନଗା ବରା। ତ ଖିରି ବି ହେଇ ସାରଲାନ ଇଆଡ଼େ। ଆଉ ଦେଖୁନ୍, ଏଟା ଶାଗ୍ ଭଜା ବି ହେଇ ସାରଲାନ। ଆଉ ଇଆଡ଼େ ଏଟା ଆମିଲ୍ ବା ଲେଥା ଯେନ୍ କହୁଥିଲି ଏଟା। ଆଉ ତାର୍ ସାଙ୍ଗେ ଏଟା ତରକାରୀଟେ କରାହେଇଛେ ମିକ୍ସଟା। ଆଉ ସିଆଡ଼େ ଅଛି ଏଟା ମୁଗ୍ ଦାଲ୍ ଅଛି। ଆଉ ତ ରନ୍ଧା ବଢ଼ା ମୋର୍ ସରଲାନ। ଆଉ ଇଆଡ଼େ ଖାଲି ପିଠା ଛନା ହଉଛେ ଆଉ ଅରୁଆ ଭାତ ବସା ହେଇଛେ। ତ ଏଇଟା କରି ସାରଲା ପରେ ମୁଇଁ ମା ଲକ୍ଷ୍ମୀକେ ଭୋଗ ଲଗେଇ ନେମି। ଆଉ ପିଠାମଡ଼ା ଟିକେ ମୋର୍ ଦ୍ୱାରା ନି ହୁଏ ତ ମୁଇଁ ଛନା ଛୁନିଟା ବୋଲେ ମା ଏଇଟା ଛାନି ଦଉଛନ୍ ଆଉ ମୁଇଁ ସିଆଡ଼େ ଗଢ଼ି ଗୁଢ଼ା ଦେଲି ଯାହା ଜାନଲି। ତ ଏଟା ସରଲା ପରେ ମା ଏଇଟା ବାଢ଼ି ଦଉଛନ୍ ଆଉ ସବୁ ତୁନ୍ ଶାଗ୍ ବାଢ଼ି ଦେବେ ଆଉ ମୁଇଁ ମହାଲକ୍ଷ୍ମୀକେ ଭୋଗ ଲଗେଇ ନେମି। କେନ୍ତା ଲାଗୁଛେ ବେଟା ଦିଶା? ଟେଷ୍ଟି ଲାଗୁଛେ? ଆମ ନିନି ମୁଡ୍ ସଫା କରିଛେ, ମୁଡ ସଫା କରିଛେ, ଆଜି ମୁଡ୍ ସଫା କରିଛେ। କାଣା ଖାଉଛୁ କହ ତ ହେଟା? କିସମିସ୍। ଭଲ ଲାଗୁଛି? ହେଁ? କାଣା? କିସମିସ୍ ଏଟା। କାଜୁ କିସମିସ୍। କାଣା ବେଟା? ହଁ। ହଁ, ତୁଇ ଖାଇସାର୍, ମୁଇଁ ପଛେ ଖାଇମି, ତୁଇ ଖାଇସାର୍। ନମସ୍ତେ କମଳା ମାଗୋ ସାଗର ଦୁଲଣୀ। ନମସ୍ତେ ନମସ୍ତେ ଲକ୍ଷ୍ମୀ ବିଷ୍ଣୁଙ୍କ ଘରଣୀ। ନମସ୍ତେ କମଳା ମାଗୋ ଅତି ଦୟାବତୀ। ସ୍ଥାବର ଜଙ୍ଗମ କୀଟ ଆଦି ପାଳୁ ନୀତି। ତୋର ଦୟା ବିଲେ ମାଗୋ ଦରିଦ୍ର ଜନର। ହୁଅଇ ଅଚଳ ବିତ୍ତ ଜିଣଇ କୁବେର। ତ ଆମର୍ ଲାଷ୍ଟ ଗୁରୁବାରଟା ଏନ୍ତା ଥିଲା। ଆଉ ଯଦି ଆପଣମାନକେ ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍ରେ ଯଦି ନୂଆ ଜୁଡ଼ିଛନ୍ ତ ସବସ୍କ୍ରାଇବ୍ କରିଦେବେ, ଆଉ ସାଙ୍ଗସାଥିମାନଙ୍କ ସାଙ୍ଗେ ଟିକେ ଟିକେ ସେୟାର ବି କରିଦେବେ। Thank you.